ଧାନ୍‌କେ ଦେଖ, ଉଧଲି ଉଧଲି ଗଲା ଆଉ ଶିବର କୁଲେ ବଇସି। ୱାହ, ଇ ଶ୍ରାବଣ ମାନୁଛେ ଗୋ। ଏ ଦେଖ, ଗଛର ତଲେ ଏ ଭଗବାନ, ଏ ମୂର୍ତ୍ତି, ଏଟା ପୂଜା ତ କରାନି ଯେ, ବଟ୍ ଏଟା ଶୋର ଲାଗି ରଖା ହେଇଛେ। ତମର ଦେଖା ଶିଖା ମୁଇଁ ବି ମୁଡ଼ା ଟିକେ ଚିଟିଦେମି। ଏନ୍ତା, ଏନ୍ତା, ଏନ୍ତା। ଦେଖି, ଇନୁ ମୋର୍ ଜନମ ଏ, ଇନୁ ମୋର୍ କରମ ଏ। OMG! ଆରେ, ଆଜ ଜୁହାର ଟିକେ କରିଦେମି, ନି ଯିବି। ଦେ, ଦେ, ଦେ। ଜୁହାର, ଜୟ ମା ସମଲେଇ। ଆମେ ଫେର୍ ଥରେ ୱେଲକମ୍ କରୁଛେଁ ଗୁଟେ ନୂଆ ଦିନ ଆଉ ଗୁଟେ ଲଭଲି ଡେ ସାଙ୍ଗେ। ତ ମୁଇଁ ୱେଲକମ୍ କରୁଛେଁ ତମକେ ସ୍ମାଇଲି କୁଇନ୍ ନିଶିର ପ୍ୟାରେ ପ୍ୟାରେ ବ୍ଲଗ୍ ଆଉ ପ୍ୟାରେ ପ୍ୟାରେ ଚ୍ୟାନେଲ୍ ସାଙ୍ଗେ। ତ ହଁ, ତ ଆଜି ଏ ଶ୍ରାବଣର ଲାଷ୍ଟ ସୋମବାର, ପ୍ଲସ୍ ଆଜି ଏ ରକ୍ଷାବନ୍ଧନ। ତ ମୁଇଁ ବି ଆଜି ବହୁତ ଶୁଭ ଦିନ ଏ, ମୁଇଁ ବି ନାଇଁ, ରିଏଲି ଆଜି ବହୁତ ଶୁଭ ଦିନ ଏ। ଆଉ ମୁଇଁ ପଲେଇ ଆଇଛେ ଘରକେ, ଆଉ ମୁଇଁ ଆଜି ସନ୍ଧ୍ୟାରେ ବାହାରୁଛେ, କାଏଁଯେ କି ରକ୍ଷାବନ୍ଧନ ପରେ ମୁଇଁ ପଲାମି। ଆଉ ଆଜି ରକ୍ଷାବନ୍ଧନରେ ବି କିଛି ଦୋଷ ତ ନାଇଁ, କାଁ ଗୁଟେ ଲାଗିଛେ, ସେଥିର ଲାଗି ବୋଲି ରକ୍ଷାବନ୍ଧନ 1:40 ପରେ ମନା ହେବା। ତ ଏଥିର ଲାଗି ମୁଇଁ ବାହାରି ଯାଇଛେ, ଇହାଦେ 11:30 ହେଇଛେ, ଆଉ ଯାଏସି ମା ଆଉ ମୁଇଁ କରି ବାହାରି ଯାଇଛୁ। ଯାଉ, ଟିକେ ମନ୍ଦିର ଯାଉ, ପୂଜା ପାଠ କର୍ମା। ଲାଷ୍ଟ ସୋମବାର, ଏନ୍ତେ ବି ମୁଇଁ ଫାର୍ଷ୍ଟ ସୋମବାର ଯାଇଥିଲି ଲିଙ୍ଗରାଜ, ଆଉ ଏଟା ଫେର୍ ଲାଷ୍ଟ ସୋମବାର, ଆଉ ମଝିରେ ମୁଇଁ ନି ଯାଇ। ଜଲ୍ଦି ଜଲ୍ଦି ଯାଉ, ଆଉ ଖରା ବହୁତ ହଉଛି ୟାର, ବହୁତ। ମୋର୍ ହାତେ ଇ ଗେଟ୍‌ଟା କେବେ ଲାଗେ ନାଇଁ, ଲାଗଲା। ତ ମା ଆଉ ମୁଇଁ କରି ବାହାରି ଯାଇଛୁ ଯିବାର୍ ଲାଗି ମନ୍ଦିର। ତ ଯା, ମୁଇଁ ବଡ଼ବନ୍ଧ ଦେଖବାର୍ ନାଇଁ ତ ବଡ଼ବନ୍ଧ ସାଇଡ୍ ଯାଉ, ମନ୍ଦିର ପୂଜା ପୂଜି କର୍ମା ଆଉ ତମକେ ଦେଖବା। Let's go. ତ ପହଲା ଆମେ ପଲେଇ ଆସିନୁ ଏଟା ଦୁର୍ଗା ମନ୍ଦିର। ଦୁର୍ଗା ମନ୍ଦିରରେ ବେଲେ ଇନୁ ଦୁର୍ଗା ମନ୍ଦିର ଅଛି। ଇ ଦୁର୍ଗା ମନ୍ଦିର ହିଁ ପହଲା ବନା ହେଇଛେ, ପଛେ ଶିବ ମନ୍ଦିର ବନା ହେଇଛେ। ତ ଦୁର୍ଗା ମନ୍ଦିରରେ ପହଲା ଟିକେ ଜୁହାର ଜୁରି କରିଦଉ, ଯାଉ ଭିତରୁ ଟିକେ ବୁଲି ଆସ୍ମା, ଆଉ ତାରପରେ ତମକେ ଏଟା କର୍ମି। ଆଉ ଭିତରେ ଆଲାଉ ନି ନ ଫୋନ୍, ସୋ ଯାଉ ପହଲା ଦର୍ଶନ କରୁ, ତାରପରେ ଦେଖାମି। Let's go. ତ ଫାଇନାଲି ଏଟା ବଡ଼ବନ୍ଧ, ଆଉ ଏଟା ଦେଖ ଅଛନ୍ ଶିବ ମୂର୍ତ୍ତି, ସେ ସାଇଡ୍ ବି ଅଛନ୍, ତମକେ ଦେଖାମି ରହ। ପହଲା ଯାଉ ମନ୍ଦିରରେ ଟିକେ ପୂଜା କରି ଆସ୍ମା। ଏଟା ଇନୁର ଶିବ ମନ୍ଦିର। ଆସ୍ଲା ଦିନ ବେଲେ ପଦମପୁର ଥାଇ କରି ବି ଇ ସାଇଡ୍ କେବେ ନି ଆସେ, କାଏଁଯେ କି ଘର୍ ଆମର୍ ଇ ସାଇଡ୍ ଥାଇ ବି ନାଇଁ। ତ ଯାଉ, ପହଲା ଭଗବାନଟା ଦର୍ଶନ କରୁ, ତାରପରେ ଦେଖମା। ନାଇଁ ବାହାରେ, ନାଇଁ ବାହାରେ ପରେ। କେନ୍ ଆଡ଼େ ବାହାରସି? ଇ ଆର ସାଇଡ୍? ଗୋଡ଼ ତତି ଯାଉଛି ଗାଇସ୍। ଆର ସାଇଡ୍ କି? ଓହୋ, ଏ ଦେ ଇନ ଅଛେ ଗୋ। ଦେଖ। ମତେ ଟିକେ ଦେ। ହେଲା। ତମର ଦେଖା ଶିଖା ମୁଇଁ ବି ମୁଡ଼ା ଟିକେ ଚିଟିଦେମି। ଏନ୍ତା, ଏନ୍ତା, ଏନ୍ତା। Okay. A few minutes later. ଗଲି, ପୂଜା ପୂଜି କଲି, ଆଉ ଚାଲ ଇଆଡ଼େ ବି ଘୁରି ଆନା। ଏ ଦେଖ, ଇଟା ଏନୁ କିଛି ତ ଭଲ୍, ଆଉ ଇଟା ଦେଖ ତିରଙ୍ଗା। ୱାଓ, କାଣା ହିଁ ଲାଗୁଛେ। ଏନ୍ତା ଲହେରାଲେ ଏକା ତିରଙ୍ଗାର ବୋଲେ ମଜା ଆଏସି ନାଇଁ ବୋଲସନ୍, ବସ୍ ଇଟା ହିଁ ହେ। ସେ କାଣା କେନ୍ଦୁଝର ଟାଇପ୍‌ର ହେଇଛେ। କେନ୍ଦୁଝର ଗୁଟେ ଏନ୍ତା ଅଛେ ବୋଟିଂ ଏରିଆ, ଯେ ଯାଇଛ ସାନ ଘାଗରା ଜାନିଥିବ। ଏଇଟା ଦେଖ। ମସ୍ତ ଲାଗୁଛେ ନା? ଦେଖବାର୍ ଲାଗି ବି ଭିଉ ଭଲ୍ ଲାଗୁଛେ। ଇ ଇନସାନକେ ଦେଖ, ଉଧଲି ଉଧଲି ଗଲା ଆଉ ଶିବର କୁଲେ ବଇସି। ୱାହ, ଇ ଶ୍ରାବଣ ମାନୁଛେ ଗୋ। ଭଗବାନ ନି ବସାଲେ ବି ସେ ବିଚରା ଜବରଦସ୍ତି ବସବା। ଏଟା ସବୁ ପାର୍କ ହେ। ଚલો ହାଡ଼େ ଦେଖମା ଟିକେ। ଆଉ ଇଟା ଗୁଟେ ଶିବ ଭଗବାନ ଅଛନ୍, ତମକେ ସାମନାରେ ଦେଖମା ଏଟା। ମତେ ନାଇଁ ପାରନ୍ ତ ମୁଇଁ ନିଜ ମୋର୍ ଭିଡ଼ିଓର ଲାଗି ଲୋକକେ କାଁ ଜଗାର, ଆଉ ସ୍ପେଶାଲି ମୋର୍ ମାକେ, ଏଟା ତ ହେଇ ନାଇଁ ପାରେ। ଏ ଦେଖ, ଗଛର ତଲେ ଏ ଭଗବାନ, ଏ ମୂର୍ତ୍ତି, ଏଟା ପୂଜା ତ କରାନି ଯେ, ବଟ୍ ଏଟା ଶୋର ଲାଗି ରଖା ହେଇଛେ। କି ଯେତ୍କି ଲୋକ୍ ଥାଉନ୍, ମତେ ବ୍ଲଗିଂ କରବାର୍ ଲାଗି କେବେ ଖରାପ ନାଇଁ ଲାଗେ। ବଟ୍ କାଣା ହେସି, କେନ୍ କପଲ୍ସଟେ ବସିଥିବା କାଣା, ତ କାହାରିର୍ ବି ଭିଡ଼ିଓ ତମେ ଏନ୍ତା ସୁଟ୍ କରି ନାଇଁ ପାର। ତ ହେଇ ଗୁଟେ ରିଜନ୍ ହେ କି ମତେ ଭିଡ଼ିଓ ଟିକେ ଅଫ୍ କରବାର୍ ପଡ଼ଲା, ନହେଲେ ଯେତେ ବି ଏରିଆରେ ଥିସି ମୁଇଁ କେବେ ଭିଡ଼ିଓ ଅଫ୍ ନାଇଁ କରେ। ବଟ୍ ହେଟା ହିଁ ଗୁଟେ ରିଜନ୍ ହେ କି କେନ୍ସି କପଲ୍ସର ଭିଡ଼ିଓ ତ ମୁଇଁ ଆନି ନାଇଁ ପାରେ। ଆଉ ମୁଇଁ ନି ବି ଚାହେଁ କି କାହାକେ ଡିଷ୍ଟର୍ବ କରବାର୍ ଲାଗି। ତ ଏ ଦେଖ କି ଇନୁ ମୋର୍ ଜନମ ହେ, ଇନୁ ମୋର୍ କରମ ହେ। ହାଏ, ହଁ, ମୋର୍ ପଦମପୁର ତ ଆଏ, ଇଟା ସତ୍ କଥା ହେ। କାଏଁ ଯେ କି ଇନୁ ମୋର୍ ଜନମ ହେ, ଇନୁ ମୋର୍ କରମ ହେ। ତ ମୋର୍ ପଦମପୁର ଇଟା ବହୁତ ହି ଖାସ୍ ଲାଗୁଛେ। ଆଉ ହେନ୍ତା ହିଁ ଅଛେ, ବାକି ସବୁ ଏ ସାଇଡ୍ ଆଡ଼େ ଦେଖ, ପାର୍କ ଟାଇପ୍‌ର। ଏଟା ମୋର୍ ପଦମପୁର। ମୋର୍ ଫଟୋ ଘିଚବାର୍ ଲାଗି କେହି ନାଇଁ ନା, ତ ମୁଇଁ ଏଥିରେ କିଛି କରି ନାଇଁ ପାରେ। ତ ଏଇଟା ହେଲା ଦେଖୁ, ଆଉ ସିଧା ଯାଉଁ ଘରକେ ଯିମା। ମା ବି ଏନୁ ଅଛନ୍, କେତେବେଲେ ତକ୍ ହେଲା ୱେଟ୍ କରାମେ ଏତେ ଖରାରେ, ଏତେ ଗରମରେ। ତ ଯାଉଁ ସିଧା ଘରକେ ଯିମା, ଆଉ ସିଧା ରାଖୀ ରୁଖାରେ ଦେଖମା। So let's go. 3 hours later. ଏଟାକେ ଦେଖ ଗାଇସ୍, ପବଜି ଖେଲୁଛେ। ଲିଟରାଲି ବେଲେ ଯେନ୍ ରାଖୀ ବନ୍ଧେ ଏସନ୍ ବୋଲେ ଜବରଦସ୍ତି ବନ୍ଧେ ହଉଛେ ଲେଖେ ଲାଗୁଛେ। ଦରକାର କି ନି କହ ତ? ତୁଇ ରାଖୀ ବାନ୍ଧି ହେବୁ କି ନି କହ ତ? ତତେ ଦରକାର। ମୁଇଁ ତୋର୍ ଲାଗି ଭୁବନେଶ୍ୱର ନୁ ଆଇଛେ ଭାଇ, 450 କିଲୋମିଟର, ଭାବି ପାରୁଛୁ କି ନି? କେତେ ବିଧା ପିଟି ସାରିଲୁନ ତାର ହିସାବ ନାଇଁ ନ। ଦଧା ମାନକେ ପିଟସନ୍। ଆଏସ ବଢ଼ସି, ବୁଝଲୁ? ଯେ ପବଜି ଖେଲତେ ରାଖୀ ବାନ୍ଧି ହେବୁ କେ? ତ ବାନ୍ଧବାର ଲୋକ ତ ବାନ୍ଧ ଜଲଦି। ଏ ଭାଇ, ଜଲଦି ଷ୍ଟାର୍ଟ କରବା ଗେମ୍, ଜଲଦି ବାନ୍ଧ। କେ କାମ, ଇ ଗେମ୍ ଖେଲବାଟା ତୋର କାମ ହେ? ଦୁଇ ବେଲା ନ ଫେର ହଡ଼କେ ଯିମି। ଖୋର। ଯା ଟିକେ ନି ଲଗା। ଏନ୍ତା, ଏନ୍ତା। ଇ ମୁଡ଼ ଉପରେ କେ ପାଗଲ you. ତୋର ଉଲୁଲି ନି ଶୁନବାର ଗୋ ମାମା। ମେଟି ଯିବାର କେହି ନି ମାରନ୍ ନ। କେଡା ଅଛି ବୋ ଚିର୍। ଏ ବାବୁ, ରାଖୀ ଶାନ୍ତି, ରାଖୀ ଶାନ୍ତିରେ ବନ୍ଧେ, ତତେ କିଏ ପବଜି ଷ୍ଟାର୍ଟ ଲବି କେ ପଲେଇ ଗଲି ନ। ଘିଚି ଦେ ମୋ। ଏ ବୋ, ସଟେଇ ଯିବା। ବହୁତ, ଆରେ ମାନି ନ ରେ। କୁକୁର ମନୁଷ୍ୟ। ମନୁଷ୍ୟ କି ଯା, ତୋଡ଼ା ଯା। କେତେ ଟଙ୍କା ଦେଲୁ ରାଖୀ ଇଛା? ଦେଇଥିମି 100, 150 ଟଙ୍କା ଦେବା। 20 କି 30 ଟଙ୍କା ମାନେ 60 ଟଙ୍କା ଦେଇଦେବା। ଜହ କଥା ନି କହ। ଭଲ୍ ସେ ବାନ୍ଧ, ଗଏଁଠି ପକା ରେ ପାଗଲ। ପୁରା? ହଁ। ହେଲା। ତୋରଟା ଗୁଟେ ବି ନାତି ମାନକେ ବି ବାନ୍ଧସନ୍। ସେଇଟା ନି ଲାଗେ, ମୋର୍ ନ ଜାଗା ନି ନ। ଏଟା ଜାଗା ନାହିଁ ହେ। ଏଟା ଦେଖ, ପ୍ଲେନ୍ କେ ଗଲା ନ ଜଲଦି ରେ। ଆ, ଆ, ଆ। गजब बेइज्जती है। ଏ ଓ। ଦକ୍ଷିଣ। ଜୁହାର କର ପହଲା। ଏ, ଅଫି ଗାଁ ରେ। ଜୁହାର କର। ନି ଦେ, ଜୁହାର ନି କର। ନା। ଭଲ, ଜୁହାର ନି କର, ନି ମିଳେ, ଯା, ନ ଯା। ପାଗଲ ହେଇଗଲା, ମର୍ମି ହେ। ଦକ୍ଷିଣ। ଦେଖ ଗାଇସ୍, ବିନ୍ ଦକ୍ଷିଣା ଦେଇକରି ଯାଇଛେ। ମେନ୍ ଚାହେବା ମୋର୍ କେ, ବଟ୍ ୱେଟ୍। ବହୁତ ଖରାପ ହେ, ତୋର ପା ହେତ୍କି ଭଲ୍ ହେଇଛେ। ये है क्या? OMG! ଆରେ, ଆଜ ହାତେ କି କରିଦେମି, ନି ଦେଇ ଦେ, ଦେଇ ଦେ। ये है क्या? OMG! ଆରେ, ଆଜ ହାତେ କି କରିଦେମି, ନି ଦେଇ ଦେ, ଦେଇ ଦେ। ତ ଫାଇନାଲି, କି ହବା ଏଟା କେ? ଭିତର ଟିକେ ଖୋଲ। ଚାଲ, ରୁମ୍ ଭିତରେ ପହଲା ଅନବକ୍ସିଂ କର୍ମା। କାଏଁ କି ହଁ, ମୁଇଁ ଏଟା ମାଗିଥିଲି, ବଟ୍ ନି ଭାବିଥେଇ କି ଇ କୁଛି ଆନିଦେବା ବୋଲି, ବଟ୍ ଆନି ଦେଇଛେ ବୋଲେ ଚାଲ ଅନବକ୍ସିଂ କର୍ମା, ତାରପରେ ଦେଖ, let's go. ଦେଖମା। ଭିତର ଦେଖିଲେ ପାଗଲ ହେଇଯିବ ତୁଇ। ପାଗଲ ଯଦି ନି ହେଲେ ବେଲେ? ହେଇଗଲୁ ବେଲେ? ଆଉ ନି ହେଲି ବେଲେ? ଜିନ୍ଦଗି ରେ ନି। ଜହ କଥା ରେ ନି କହୁଛୁ। ଓ, ମୁଁ ପଙ୍ଖା ବନ୍ଦ କରୁଛେଁ। ମୋ ରାକ୍ଷୀ ଦେଖ, ରାକ୍ଷୀ, ରାକ୍ଷୀ ଦେଖ, ରାକ୍ଷୀ। ହଁ, ରହ। ये क्या है? ये पावर बैंक है? ये तो पावर बैंक है वो। ହଁ। ଏନ୍ତାଟା? ଆରେ, ପାୱାର ବି ନାଇଁ, ତୁଇ କାନ୍ ଦେଖବୁ, ଏଟା ଦେଖିଲେ ଜଣା ପଡୁଛି। ଏ କୁନୁଟା, ଏଟା C type ହେ ନା? C to C। ବଢ଼ିଆ। ବଢ଼ିଆ, ବଢ଼ିଆ। ୟୁଏ ନାଇଁ, ୟୁଏ ନାଇଁ। ପୁରା ପୁଚୁଟା ଗୁଟେ ଭାଇ, ଛୋଟଟା ଗୁଟେ, ପରେ ସେ ଆମର ଇତାର ଭାଇଟା ବୋ, ଆମର ଟ୍ରାନ୍ସପେରେଣ୍ଟଟା, ଭିତର ବି ସବୁ ଦିଶୁଛି, ଭିତର ସବୁ। ହେଇଟା ତ ବୋଲଛେଁ। ହେ ବିଲ୍ କେ ଭଲସେ ରଖିଥିବୁ ରେ। ଏ କେତେ କୁନୁଟା ବୋ, ଭଲ୍ ହେ। ରଖବାର୍ ଲାଗି ପୁରା ସେଫ୍ ହେ ନା? ହଁ, ସୁବିଧା ଅଛି। 20,000 ନାଇଲେ ତାର କମ୍ ପଡୁଥିଲା ଯେ ଫାଷ୍ଟ ଚାର୍ଜର ନି ସେ ବୋଲି ନି ଆନି। ଜିନ୍ଦଗିରେ ମୋର୍ ଦାଦା ମତେ ଫାଷ୍ଟ ଗିଫ୍ଟ ଦେଇଛେ ଏଇଟା। ଜିନ୍ଦଗିରେ ଫାଷ୍ଟ ଗିଫ୍ଟ। କେନ୍ତା ରଡୁଛି ଦେଖ ତ, ଏ ତୁ ପବଜି ଖେଲଛୁ କି କାଣା ରେ? ପେଟ ବନ୍ଧା, ପେଟ ବନ୍ଧା ହଉଛନ୍, ପେଟ ବନ୍ଧା ହଉଛନ୍, ଜଲଦି, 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 ଜଲଦି। ମାର ଦେତି ଲାତେ କି ନି। କାଁ ବେଲା? ଦାଦା ମାନକେ ଲାତ ନି ମାରଲା, ହେ କି ନି ମାମା? ଘରେ ନୂଆ ଜିନିଷ ହେଲା, ମୋର୍ ମା ଦେଖିବେ, ମୋର୍ ବାପା ନି ଦେଖିବେ, ହେନ୍ତା ଥୋଡ଼ି ନା। ତ ଗାଇସ୍, ଚଲ, ଟାଇମ୍ ହେଲାନ 2 ପରେ ବାନ୍ଧବାର ଥିଲା। ଦେଖ ଟାଇମ୍ 2:20 ହେଇଛେ। ଏ ବାବୁ, ମୁହଁ ଟିକେ ବନ୍ଦ କର। ଦେଖ। ତ 2:20 ହେଲାନ, ମୁଇଁ ରାକ୍ଷୀ ରୁଖା ବାନ୍ଧି ସାରିଦେଲି, ଆଉ ମୋର୍ ହାତେ 6 ବଜେ ବସ୍ ଅଛି, ତ ମତେ ଜଲ୍ଦି ଯିବାର ପଡ଼ବା। ତ ଚାଲ, ମୁଇଁ ଏନୁ ଭିଡ଼ିଓ ରଖୁଛି। ଯଦି ତମକେ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର ନି ଭୁଲବା। ତ ଗାଇସ୍, ଆଜିର ତ ହେଇଗଲା। ତ ଗାଇସ୍, ଆଜିର ତ ହେଇଗଲା କାମ, ନେକ୍ସଟ ଭିଡ଼ିଓ ଲାଗି ଜୟ ଶ୍ରୀ ରାମ।